ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଆଜ୍ ବନାମା ସିଝା ମଡ଼ା ପିଠା। ବିନା ନଡ଼ିଆ, ବିନା ଚିନିରେ ଆମେ ଏନ୍ତା କରି ମଡ଼ା ପିଠା ବନାମା। ଛାନଲା ମଡ଼ା ପିଠାରୁ ବି ଆମର୍ ମଡ଼ା ପିଠା ଟିକେ ଭଲ୍ ଲାଗ୍ବା। ମୁଇଁ ଇଟା ନେଇଛେଁ ଚଉଲ୍ ଗୁଣ୍ଡ ପିସାଲାଟା, 250 ଗ୍ରାମ ବାଗି ହେବା। ଆରୁ ମୁଗଫୁଲି ମଞ୍ଜି ବିହନ୍ ଅଧା ଗିନା ବାଗି। ଆରୁ ଇଟା ରାଇସ୍ ଟିକେ ନେଇଛେଁ, ଇଟା ଧୁବ୍ ରାଇସ୍। ତାପରେ ଇଟା ମୁଇଁ ନେଇଛେଁ ଖିରସା ଟିକେ, ଗୁର୍ ଲଗେଇକିରି ଆଗରୁ ଛିଡ଼େଇ ଦେଇଥିଲି ନ। ତାପରେ ଇଟା ନେଇଛେଁ ଗୁର୍ ଟିକେ। ତାପରେ ଇଟା ମୁଇଁ ଗୁଟେ କରେଇ ମଡ଼ାଲି ଆରୁ ଯେତେ ଗୁଣ୍ଡ ନେଇଛେଁ ଯେ ହେନୁ ହେତ୍କି ପାଏନ୍ ନେଇଛେଁ, ତିନ୍ ଗୁନା ପାଏନ୍, ଟିକେ କମ୍ ହେବା ତିନ୍ ଗୁନାରୁ। ଆମେ ଯେତେ ଗୁଣ୍ଡ ନେଇଥିମା ଯେ ହେତ୍କି ଆମେ ପାଏନ୍ ନେମା ତିନ୍ ଗୁନା। ତାପରେ ଇଟା ମୁଇଁ ଲାଗ୍ବାର୍ ବାଗି ଗୁର୍ ଟିକେ ଦେଇଦେନି, ଯାର୍ ପସନ୍ଦ ହିସାବେ ଚିନି ବି ଦେଇପାରବେ। ହେଲେ ଗୁର୍‌ରେ ଆମେ କର୍ମା ବେଲେ ଆମର୍ ପିଠା ପୁରା ନରମ୍ ଲାଗ୍ବା ଆରୁ ଭଲ୍ ହେବା। ତାପରେ ଇଟା ମୁଇଁ ରାଇସ୍‌କେ କଞ୍ଚାଟା ନେଇଥିନି, ଟିକେ ବାଗି ଭାଜିଦେନି। ତାପରେ ଥଣ୍ଡା ହେଇସାରିଲା ପରେ ରାଇସ୍, ଇଟା ମୁଗଫୁଲି ବିହନ୍ ଆର୍ ରାଇସ୍‌କେ ଦେଇକରି ଆମେ ଟିକେ ଦରଦରା କରି ଆମେ ବାଟି ଆନ୍ମା, ପୁରା ଚିକନ୍ ବି ନି କର୍ମା। ତାପରେ ଇଟା ମୁଇଁ ଇଲାଚି ବିହନ୍ ବି ଦୁଇଟା ଦେଇ ଦଉଛେଁ। ତାପରେ ଇଟା ଗୁଟେ ଜାଗାରେ ମୁଇଁ ଇଟା ରୁକିଦେଲି, ପୁରା ଅତି ଚିକନ୍ ବି ନି କର୍ମା। ତାପରେ ଇଟା ମୁଇଁ ଖିରସା ଆଗରୁ ଛିଡ଼େଇ ଦେଇଥିଲି ନ, ତାପରେ ଏଥି ଗୁର୍ ଟିକେ ଦେଇ ଦେଇଥିନି ଛିଡ଼ାଲା ବେଲେ, ଅଟାଲା ବେଲେ। ତାପରେ ଏଥି ବି ଲାଗ୍ବାର୍ ବି ଟିକେ ଗୁର୍ ଦେଇଦେନି। ଯାହାର ପସନ୍ଦ ହିସାବେ ଚିନିରେ ବି କରିପାରବେ। ହେଲେ ଇଟା ଆଜ୍ ଆମେ ସିଝା ମଡ଼ା ପିଠା ଗୁର୍‌ରଟା ଖାଲି କର୍ମା। ତାପରେ ଇଟା ମୁଇଁ ଭଲ୍ କରି ମିଶେଇଦେନି, ଯେନ୍ତା ସବୁଆଡ଼େ ମିଶିଯିବା ଆମର୍ ଗୁର୍। ତାପରେ ଇଟା ମୁଇଁ ପାଏନ୍ ଟିକେ ଆଗରୁ ଉଲଚେଇ ଦେଇଥିନି ନ, ଯେନ୍ ପାଏନ୍ ମଡ଼େଇଥିଲି ଯେ ହେନୁ ଅଧା ଗିନା ବାଗି, ଆରୁ ଇଟା ଚଉଲ୍ ଗୁଣ୍ଡ 2-3 ଚାମଚ ବାଗି ହେବା ଦେଇଦେନି। ଆରୁ ଇଟା ଆମର୍ ପାଏନ୍ ମଡ଼ାଲାଟା ଫୁଟିଗଲାନ। ତାପରେ ଇଟା ଚଉଲ୍ ଆମେ ପିଠଉକେ ଦେଇଦେମା। ଚଉଲ୍ ପିଠଉ ଟିକେ ଦେମା ବେଲେ ଆମର୍ ଜତନି ଘାଣ୍ଟଲା ବେଲେ ଆମର୍ ଗୁଟିଆ ଗୁଟିଆ ନି ହୁଏନ। ତାପରେ ଇଟା ଫୁଟି ସାରିଲା ପରେ ଆମେ ଚଉଲ୍ ଗୁଣ୍ଡ ଟିକେ ଟିକେ ଦେଇକରି ଆମେ ଘାଣ୍ଟି ଦେଇ ଯିମା। ଆମେ ଘାଏକେ ବି ନି ରୁକି ଦେମା, ଟିକେ ଟିକେ କରି ଦେଇକରି ଆମେ ଗୁଣ୍ଡ ଦେଇ ତେଲ୍ ଯିମା ଆର୍ ଘାଣ୍ଟି ତେଲ୍ ଯିମା। ଯଦି ଆମେ ପୁରା ଘାଏକେ ରୁକି ଦେମା ବେଲେ ଗୁଟିଆ ଗୁଟିଆ ହେଇଯିବା ଆର୍ ଘାଣ୍ଟବା ଲାଗି ବି ସୁବିଧା ନାଇଁ ଲାଗେ। ତାପରେ ଏଟା ମୁଇଁ ସବୁ ଗୁଣ୍ଡ ଦେଇଦେଲି ଆର୍ ତାପରେ ଭଲ୍ କରି ଘାଣ୍ଟି ଦେନି। ଆମେ ଗ୍ୟାସ୍‌କେ ପୁରା ସ୍ଲୋ କରିଦେଇଥିମା ଆର୍ ଭଲ୍ କରି ଟିକେ ଘାଣ୍ଟମା। ତାପରେ ଟିକେ ଶୁଖା ହେଲା ପରେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା ଆର୍ 2-3 ମିନିଟ୍ ତକ୍ ଟିକେ ଢାକି ଦେଇଥିମା, ଟିକେ ଭଲ୍ ସିଝିଲା ବି ହେସି। ତାପରେ ଏଟା ମୁଇଁ 2-3 ମିନିଟ୍ ପରେ ଏଟା ବାହାର କରିଦେଲି। ଆର୍ ଟିକେ ଆମେ ଏଟା ସିରାଲା ପରେ ଯାଇ ଚଟକିମା। ଟିକେ ଉଷୁମ ଥେଇକରି ଆମେ ଚଟକିମା ବେଲେ ଟିକେ ଭଲ୍ ହେବା, ନରମ୍ ହେବା। ତାପରେ ଏଟା ମୁଇଁ ଉଷୁମ ଥେଇକରି ଟିକେ ଚଟକି ଦେଲି। ତାପରେ ଏଟାକେ ମୁଇଁ ଫେର୍ ଦୁଇ ଭାଗ କରିଦେଇକରି ଫେର୍ ପାରେ ଆମେ ଭଲ୍ କରି ନରମ୍ କରି ଚଟକିମା। ଆମର୍ ପିଠଉଟା ଯଦି ଭଲ୍ କରି ଟିକେ ନି ଚଟକିମା ବେଲେ ଫାଟି ଦେସି। ଟିକେ କହଲ୍ ପାଗରେ ରଖିଥିମା ଆମେ, ପୁରା ଟାଇଟ୍ ପାଗରେ ବି ନି ରଖମା। ତାପରେ ନିଜର୍ ହିସାବ ଏ ଛୋଟ୍ ବଡ଼୍ ଗୁଟି ଆମେ କରିପାରମା, ଯାର୍ ପସନ୍ଦ ହିସାବେ। ଯେନ୍‌ମାନେ ଯଦି ବଡ଼୍ କରବେ ପିଠା କି ଛୋଟ୍ କରବେ, ତାର୍ ହିସାବେ ଗୁଟି ବନାବେ। ତାପରେ ଏଟା ମୁଇଁ ଥାଲି ଗୁଟେ ନେଇଛେଁ ଏନ୍ତାଟା, ପୁରା ପ୍ଲେନ୍‌ଟା। ତାପରେ ଏଟା ମୁଇଁ ପଲିଥିନ୍ ଗୁଟେ ନେଇଛେଁ, ଅଟା ଜରି ହଉ କି ତେଲ୍ ଜରି ଯଦି ଥିବା ବେଲେ ପାକେଟ୍ ବେଲେ ଆମେ ଏନ୍ତା ଥାଲି ଗୁଟେରେ ଏଟା ଚେକି ଦେମା ବେଲେ ପୁରା ବଢ଼ିଆ ହେବା। ପ୍ଲେନ୍ ଥାଲି ଗୁଟେ ଥି ଫେର୍ ଆମେ ଚେକି ଦେମା ବେଲେ ପୁରା ପିଠା ଆମର୍ ବଢ଼ିଆ ହେବା। ଯାର୍ ପସନ୍ଦ ହିସାବେ, ନିଜର୍ ହିସାବେ ହାତେ ବି ବନେଇ ପାରବେ କି ଗୋଲ୍ ମଡ଼ା ବି କରିପାରବେ। ଦେଖୁନ୍ କେନ୍ତା ହେଇଛେ ବଢ଼ିଆ। ଆମେ ପିଠାକେ ଅତି ପୁରା ପତଲା ବି ନି କର୍ମା କି ପୁରା ମୁଟା ବି ନି ରଖିଥିମା। ଏନ୍ତା ଚେକି ଚେକି ଦେଲେ ପୁରା ବଢ଼ିଆ ହେବା। ଆମର୍ ପିଠା ନରମ୍ ହେଇଛେ ଗୁଟି ମାନେ, ବେଲେ ଆମର୍ ବନାବାର୍ ଲାଗି ବି ବେଲ୍ ବି ନି ଲାଗେ। ଯାର୍ ଠାନେ ଯଦି ପୁରୀ ବନାବାର ମସିନ୍ ଥିବା ବେଲେ ବି ଚେକି ଚେକି ଦେବେ ବେଲେ ବି ଜଲ୍ଦି ଆର୍ ଟିକେ ହେଇପାରବା। ତାପରେ ଆମେ ଚାମଚେ ବାଗି ଦେଇଦେମା ଖିରସା ଯେନ୍ ସାନିଛୁଁ ଯେ। ତାପରେ ଏଟା ଆମେ ଭଲ୍ କରି ଆମେ ମଡ଼ାକେ ଆମେ ଚୁଟି ଦେମା, ଯେନ୍ତା ନି ହିଟବା କି ନି ଫାଡ଼ି ହେଇଯିବା। ଯାର୍ ପସନ୍ଦ ହିସାବେ ଗୋଲ୍ ମଡ଼ା ବି ବନେଇ ପାରବେ। ସବୁଥି ଆମେ ଚାମଚେ ଚାମଚେ ଦେଇକରି ଆମେ ଏନ୍ତା କରି ଆମେ ମଡ଼ା ପିଠା ବନାମା। ଆମେ ସବୁବେଳେ ତେଲରଟା ବନଉଛୁଁ କି ଚିନି ଦେଇକରି ଆମେ ଲଗେଇକରି ଆମେ ମଡ଼ା ପିଠା ମାନେ ବନଉଛୁଁ। ଆମେ ଏନ୍ତା କରି ବନାମା ଆର୍ ପୁଷ୍ ପୁନି ଲାଗି ରାସ୍ ଲଗା ମଡ଼ା ପିଠା ବନାମା। ଆମର୍ ଇଟା ବନାବାର୍ ଲାଗି ବେଶୀ ବେଲ୍ ବି ନି ଲାଗେ ଆର୍ ଆରାମସେ ହେଇଯିବା। ଏଟା ସଭେ ପିଲା ଛୁଆ କି ବଡ଼୍ ଲୋକ୍ ବି ପସନ୍ଦ କରିକରି ଖାଇ ପାରବେ। ତାପରେ ଏଟା ମୁଇଁ ଗୁଟେ ଗୋଲ ମଡ଼ା ଇଟା ବନଉଛେଁ। ଯାହାର ପସନ୍ଦ ହିସାବେ ଯେନ୍ତା ମଡ଼ା ବନେଇ ପାରବେ, ଯାହାକେ ଯେନ୍ଟା ପସନ୍ଦ ଲାଗ୍ସି ହେନ୍ତା ହିସାବେ ମଡ଼ା ପିଠା ବନେଇ ପାରବେ। ଯେନ୍ ଯଦି ଚାହେଁବେ ବୋଲେ ଖିରସା ଲଗେଇକରି କି ନଡ଼ିଆ ଲଗାଟା ଯଦି ଯାହାକେ ପସନ୍ଦ ବୋଲେ ଆର୍ ଟିକେ ନଡ଼ିଆ ଟିକେ ଲଗାବେ ବୋଲେ ଆର୍ ଟିକେ ଭଲ୍ ଲାଗ୍ବା। ତାପରେ ଏଟା ମୁଇଁ ଅଧା ବନେଇଦେଲିନ। ତାପରେ ଆମେ ଅଧା ସିଝେଇ ଦେମା, ତାପରେ ଫେର୍ ପାରେ ଆମେ ବନାମା ମଡ଼ା ପିଠା। ତାପରେ ଏଟା ମୁଇଁ ପ୍ୟାନ୍ ଟିକେ ମଡ଼େଇ ଦେଇଥିଲିନ ଗୁଟେ ଜାଗାରେ। ତାପରେ ଏଟା ମୁଇଁ ଥାଲିରେ ତେଲ୍ ଟିକେ ବାଇ ଘଷି ଦେଲି ଆର୍ ଗୁଟେ ଗୁଟେ କରି ଏଟା ମଡ଼ା ପିଠା ଦେଇତେଲ୍ ଗଲି। ତାପରେ ଏଟା ଆଙ୍ଗୁଠା ଆଙ୍ଗୁଠା ବାଇ ଏଟା ଲମ୍ବାଟା ଦୁଇଟା ଟିକେ ଦେଇ ଦଉଛେଁ, ଦୁଇଟା ବାଇ। ଆମେ ତାପରେ ଗ୍ୟାସ୍କେ ଟିକେ ମିଡ଼ିୟମ୍ କରିଥିମା ଆର୍ ଏଟା ଥାଲି ଗୁଟେ ଆମେ ଢାକି ଦେମା, 5-6 ମିନିଟ୍ ତକ୍ ସିଝବାର୍ ଲାଗି ଦେମା। ତାପରେ ଏଟା ମୁଇଁ 5-6 ମିନିଟ୍ ପରେ ଏଟା ଥାଲିକେ ଉରେଇ ଦେଇକିରି ତାପରେ ଆମେ ଥଣ୍ଡା ହେଇ ସାରିଲା ପରେ ଯାଇକି ଆମେ ଖୁଲମା। ଥାଲିକେ ଆମେ ଖସରେଇ ଦେଇଥିମା, ତାର୍ ଭାପ୍ ଗଲା ପରେ ଆମେ ହିଟାମା ବୋଲେ ଭଲ୍ ହେବା, ନାଇଁ ହେଲେ ଫାଟିଦେବା ମଡ଼ା ପିଠା। ତାପରେ ଏଟା ବି ମୁଇଁ ମଡ଼ା ପିଠା ବନେଇ ଦେଇ ସାରିଲିନ ସିଝଲା ବେଲକେ। ଯେତେ ଅଛେ ଯେ ଆମେ ଏନ୍ତା କରି ବନେଇତେଲ୍ ଯିମା। ଆମର୍ ମଡ଼ା ପିଠା ବନାବାର୍ ଲାଗି ବି ବେଲ୍ ବି ନି ଲାଗେନ। ଏନ୍ତା କରି ଫେର୍ ପାରେ ଆମେ ସିଝେଇ ଦେମା। ଏଟା ବି ଫେର୍ 5-6 ମିନିଟ୍ ପରେ ଆମେ ଫେର୍ ପାରେ ଖୁଲିକିରି ଥଣ୍ଡା ହେଇ ସାରିଲା ପରେ ବାହାର କର୍ମା। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ। ଥଣ୍ଡା ହେଇ ସାରିଲା ପରେ ହିଟା ଲାଗି ଗୁଟେ ବି ନି ଭାଙ୍ଗି। କେନ୍ତା ପୁରା ବଢ଼ିଆ ହେଇଛେ ଆମର ମଡ଼ା ପିଠା ମାନେ। ଆରୁ ଛାନଲା ମଡ଼ା ପିଠାରୁ ବି ଆମର ଭଲ୍ ଲାଗ୍ବା। ଆର୍ ଖିରସା ନଡ଼ିଆରଟା ବି ଆମର ରସ୍ ଦିଆଟା, ମୁଖୁଲି ଦିଆଟା, ଆର୍ ଟିକେ ଇଟା ମଡ଼ା ପିଠା ଆମର ଭଲ୍ ଲାଗ୍ବା। କେନ୍ତା ପୁରା ନରମ୍ ବି ହେଇଛେ, ଆର୍ ମଡ଼ା ପିଠା ସୁନ୍ଦର ବି ଦିଶୁଛେ। ଏନ୍ତା କରି ଆମର ପୁଷ୍ ପୁନେଇ ଲାଗି ବନାବେ ଆରୁ ଖେଇ ଦେଖିବେ। ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର।